ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜର ଭିଡିଓରେ ମୁଇଁ ଆପଣମାନକେ କୋଶଲ ସେନା ବାବଦରେ ବହୁତ ଇମ୍ପୋର୍ଟାଣ୍ଟ କଥା କହେବି। ତ ଯଦି ଆପଣମାନେ ପଶ୍ଚିମ ଓଡ଼ିଶାର ଲୋକ୍ ଆଏ, ଯଦି ଆପଣମାନେ କୋଶଲ ସେନାର ମେମ୍ବର ଆଏ ବେଲେ ଭିଡିଓକେ ଶେଷ ପର୍ଯ୍ୟନ୍ତ ଦେଖ, ଯେନ୍ଟା କି ଆପଣମାନେ ଜାନବାର ବହୁତ ଜରୁରୀ ହେ। ତ ଏବେ ମୁଇଁ ଆପଣମାନକେ କୋଶଲ ସେନାର ସେ ଇମ୍ପୋର୍ଟାଣ୍ଟ କଥା କହୁଛେଁ। ତ ଯଦି ଆପଣମାନେ କୋଶଲ ସେନାର ମେମ୍ବର ଆଏ, ଯଦି ଆପଣମାନେ ୱେଷ୍ଟର୍ଣ୍ଣ ଓଡ଼ିଶା ୟୁବା ମଞ୍ଚର ମେମ୍ବର ଆଏ, ଯଦି ଆପଣମାନେ କୋଶଲ କ୍ରାନ୍ତି ସେନାର ମେମ୍ବର ଆଏ, ଯଦି ଆପଣମାନେ ଗୋଟେ କୋଶଲ ସଂଗ୍ରାମୀ ଆଏ, ବେଲେ ଇଟା ଆପଣମାନେ ଜାନବାରଟା ବହୁତ ଜରୁରୀ ହେ। ତ କଥାଟା ଇଟା ଯେ, ଯେନ୍ ଆମର ଇ କୋଶଲ ସଂଗ୍ରାମୀମାନେ ଅଛନ୍, ସେମାନକେ ଯେନ୍ଟା କି ବଦନାମ କରାଯାଉଛେ, ତ ଏନ୍ତି ଯେନ୍ଟା କି ବଦନାମ ବି କରାଯିବା। ତ ଆପଣମାନେ ଜାନିଥିବେ ଯେ ଅର୍ପଣ କୁମାର ଦାସ ନାୟକକେ ନେଇକରି ଇହାଦେ ଗୋଟେ ପୋଷ୍ଟ ଭାଇରାଲ ହେଇଥିଲା। ତ ସେଥିରେ ତାଙ୍କେ ଯେନ୍ଟା କି କୁହାଯାଇଛେ ଯେ ସେ ଖରାପ କାମ କରୁଛନ୍, ଯେନ୍ଟା କି ଏନ୍ତି କୁହାଯାଇଛେ। ତ ସେଟା କେତେ ଦୂର ସତ୍ ହେ, କେତେ ଦୂର ମିଛ୍ ହେ, ବିନା ପ୍ରମାଣରେ ଯେନ୍ଟା କି ସୋସିଆଲ ମିଡିଆରେ ଦେଖାବାରଟା ଗୋଟେ ଯେନ୍ଟା କି ବହୁତ ବଡ଼, ମତେ ତ ଲାଗୁଛେ ଯେ ବହୁତ ବଡ଼ ଭୁଲ କରିଛନ୍। ତ କେଁ ଯେ କି ସେ ଯେନ୍ କାମ କରିଛନ୍, ସେଟା ସତେ ଅର୍ପଣ କୁମାର କରିଛନ୍ କି ନାଇଁ? ତ ଯେନ୍ ଆମର କୋଶଲ ସଂଗ୍ରାମୀମାନେ ଅଛନ୍, ସେ କୋଶଲ ସଂଗ୍ରାମୀ ତାକର ଭିତରେ ଇଟା ଏକା ଉପଜିଛେ। ତ ଇଟା ଯେନ୍ କରିଛନ୍, ତ ଇଟା ମତେ ଲାଗୁଛେ ଯେ, ଦେଖ, ଲାଗୁଛେ ଯେ ସତ୍ ଆଏ କି ମିଛ୍ ଆଏ, ମୁଇଁ ବି ନାଇଁ ଜାନବାର୍ ତା, କେଁ ଯେ କି ମୁଇଁ ବି ତାଙ୍କର କଣ୍ଟାକ୍ଟରେ ନାଇଁ ନା କି ମୁଇଁ ବି ତାଙ୍କୁ ନାଇଁ ଜାନବାର୍, ସେ ଅର୍ପଣ କୁମାର ଦାସକେ, ଆଉ ଯେନ୍ ପୋଷ୍ଟ କରିଛନ୍ ତାକେ ବି ମୁଇଁ ତାଙ୍କର କଣ୍ଟାକ୍ଟରେ ନାଇଁ ନା। ତ କାଏଁ ଯେ ଇ ପୋଷ୍ଟ କରାଯାଇଛେ, ତ ଇତାର ଯେନ୍ ପୋଷ୍ଟ କରାଯାଇଛେ, ତାର ସତ୍ୟତା କେତେ ହେ? ତ ଇହାଦେ ଆପଣମାନେ ଜାନିଥିବେ, ଇଟା ଗୋଟେ ଏନ୍ତି ଯୁଗ ହେଇଗଲା ନା ଯେ ଲୋକମାନେ ଫଟୋକେ ବି ଏଡିଟ୍ କରିଦେବେ। ଆପଣଙ୍କର ଯେନ୍ ଫଟୋକେ ବି ଚାହିଁଲେ ସେ ଫଟୋରେ ଲଗେଇଦେବେ, ଯେନ୍ ପାଖେ ନାଇଁ ଥିବା ଆପଣଙ୍କର ଫଟୋକେ ଲଗେଇଦେବେ, କିଏ ନେଲା ସେ ଚୋରର ଫଟୋନେ ଲଗେଇଦେବା, ନ୍ୟୁଜ୍ ବନେଇଦେବା। ଆପଣମାନେ ଦେଖୁଥିବେ, ଏନ୍ତି ବି ନ୍ୟୁଜ୍ ଆସିଥିସି। ତ ହେନ୍ତି ବି ହେଇଥିବା। ତ ଯେନ୍ ଲୋକ୍ ଇଟାକେ ଫେସବୁକରେ ଯେନ୍ ଅପଲୋଡ କରିଛେ, ତ ତାର୍ ବି ଭୁଲ ଅଛେ ଯେ ତାର୍ ସତ୍ୟତା କେତେ ହେ। ସେ ଫଟୋକେ ଏଡିଟ୍ କରାଯାଇଥିବା, ଆଉ ଯେତେବେଲେ ଅଲଗା ଲୋକକେ ପଠାଯାଇଛେ, ତ ସେ ତାର୍ ହେଇଥିବା, ସେଟା ଗୋଟେ ଓଲ୍ଡ ପୋଷ୍ଟ ବି ହେଇଥିବା। ଯେତେବେଲେ ସେ ମେମ୍ବର ଥିଲେ ପୁରୁଣା, ସେତେବେଲେ ସେଟା ତାଙ୍କର ବି ହେଇଥିବା କି ନାଇଁ ବି ହେଇଥିବା, ସେତେବେଲର ବି ଫଟୋ ହେଇଥିବା। ତ ଇହାଦେ ଯଦି ଅପଡେଟ୍ କରାଦିଆଯାଇଛି ବେଲେ ସେ କେନ୍ତା କରି ଜାନବେ? ତ ଇଟା ତ ଥିଲା ସେ ଲୋକର ଭୁଲ, ଯେନ୍ଟା କି ଇଟା ଅପଲୋଡ କରିଛେ ସୋସିଆଲ ମିଡିଆରେ, ତାଙ୍କର ଭୁଲ। ତ ମୁଇଁ ଆପଣମାନକେ କହିଦେଲି। ଆଉ ସେ କହୁଛନ୍ ଯେ ମୁଇଁ ଫୋନ୍ ବି କରିଥିଲି, ସେ ସ୍ୱୀକାର ନାଇଁ କରବାର୍। ଅର୍ପଣ କୁମାର ଦାସ ତାଙ୍କର ଯେନ୍ଟା କି ତାଙ୍କର ଭୁଲକେ କହୁଛନ୍। ତ ଯଦି ଅର୍ପଣ କୁମାର ଦାସ ସେଟା ନାଇଁ କରବାର୍ ବେଲେ ତ ସେ ଭୁଲକେ ସ୍ୱୀକାର ନାଇଁ କରନ୍। ଯଦି ଫଟୋକେ ଏଡିଟ୍ କରି କରି ଲଗାଯାଇଛେ ଆଉ ଇ ପୋଷ୍ଟଟା ବନାଯାଇ କରି ଖାଲି ଭିଡିଓକେ ଟିକେ ଟିକେ ଚଲେଇ କରି ଦେଖାଯାଉଛେ ଆଉ ତାଙ୍କେ ବଦନାମ କରବାକେ ଚେଷ୍ଟା କରାଯାଉଛେ ବେଲେ, ତ ଇଟା ତ ହଉଛେ ଯେନ୍ ସେ ଅପଲୋଡ କରୁ ଲୋକର କଥା, ଯେନ୍ କୋଶଲ ସଂଗ୍ରାମୀ ଅଛନ୍। ଇହାଦେ ଜାନମା ଯେ ଅର୍ପଣ କୁମାର ଦାସ ନାୟକର କାଣା ଭୁଲ। ତ ଅର୍ପଣ କୁମାର ଦାସ ନାୟକ ଯଦି ସେ କାମ ଯଦି କରିଛନ୍, ତାଙ୍କର ଯେନ୍ କୋଶଲ ସେନାର ଲୋକ୍ ବିନା ତାଙ୍କର ମେମ୍ବର ମାନକେ ନାଇଁ ଜଣେଇ କରି କି ଯେନ୍ଟା କି କିଛି କାହାକି କେ ନାଇଁ କହି କରି ସେ ଯଦି ସିକ୍ରେଟଲି ଯଦି ସେ ତାଙ୍କର ଯଦି ସେ ଅପଲୋଡ କରିଛନ୍ ଆଉ ଦେଇଛନ୍ ବେଲେ ଇ ଲଗେ ଅର୍ପଣ କୁମାର ଦାସ ନାୟକର ବି ଭୁଲ ଅଛେ। ତ ଆପଣମାନେ ବୁଝବାକେ ଚେଷ୍ଟା କରୁନ୍। ତ ଅର୍ପଣ କୁମାର ଦାସ ନାୟକ ଭାଇକେ ମୁଇଁ ଗୁଟେ କଥା କହେବାକେ ଚାହୁଁଛେଁ ଯେ ଆପଣ ଯେନ୍ଟା କି ପୁରାପୁରି ତାଙ୍କେ ପଚରା ହ, କାଏଁ ଯେ ଏନ୍ତି କଲୁ, କାଣା କଲୁ, ଇଟା କାଣା ଚାଲିଛେ, ତ ତମେ ଦୁଇ ଜଣ ଭଲ୍ କରି କଥା ହ। ତ ଇଟା ତ ତାଙ୍କର ଦୁଇ ଜଣର କଥା ସରଲା। ଏବେ ଜାନମା ଯେ ଯେନ୍ କୋଶଲ ସଂଗ୍ରାମୀମାନେ ଅଛନ୍, ତ କଥା ନାଇଁ ସରବାର୍ ତା, ତାଙ୍କର କଥା ଟୁଟବା। ସେମାନେ ଯେତେବେଲେ କଥା ହେବେ, କାଏଁ କାଜେ ଏନ୍ତି କଲୁ, କାଣା କଲେ, ସେ ତାଙ୍କର ସଂଗ୍ରାମୀ ସଂଗ୍ରାମୀ ଭିତରେ କଥା ହେଲେ ଯିକରି ଜଣା ପଡ଼ବା। ତ ଇତାର ଫାଇନାଲ ଯେନ୍ଟା କି ଡିସିଜନ୍ ନି ଆସବାର୍। ଯଦି ଆମର୍ ଭିତରେ ଭିତରେ ଏନ୍ତି ଗୁଏଲ ମାର୍ ଲାଗମୁ, ଯେନ୍ଟା କି ଆମର୍ ଭିତରେ ଭିତରେ ଏନ୍ତି ଗଦ୍ଦାରୀ କରମୁ ବେଲେ କେବେ ବି କୋଶଲ ରାଜ୍ୟ ବନି ନି ପାରେ। ତ ଇଟା ଯେନ୍ଟା କି ସଲ୍ଭ ହେବା ଜରୁରୀ କଥା। କାହାର ଭୁଲ ଅଛେ ଯେ ସେ ନିଜର ଭୁଲ ସ୍ୱୀକାର କରବାର୍ କଥା, ଆଉ ଯେନ୍ଟା କି ସୋସିଆଲ ମିଡିଆରେ କି ଜଣାବାର କଥା କି ଯେନ୍ଟା କି ତାଙ୍କର କୋଶଲ ସେନା ମାନେ କଥା ହେଇକରି ସେଟାକେ ସମାଧାନ କରବାର୍ କଥା। ତ ଇହାଦେ ଜାନମା ଯେ ଯେତେ ବି କୋଶଲ ସଂଗ୍ରାମୀ ମାନେ ଅଛନ୍, ସେମାନକେ ମୁଇଁ କହିଦେବାକେ ଚାହୁଁଛେଁ ଯେ ଆପଣମାନକେ ଯେନ୍ଟା କି ବହୁତ ଲୋକ୍ ବଦନାମ କରବାକେ ଚେଷ୍ଟା କରବେ, ବହୁତ ଲୋକ୍ ଯେନ୍ଟା କି କୋଶଲ ରାଜ୍ୟ ନାଇଁ ହୋ ବୋଲିକରି ଭାବୁଛନ୍। ତ ବହୁତ ଲୋକ୍ ଯେନ୍ଟା କି ନେତା ମନ୍ତ୍ରୀ ମାନେ ତ ଜାନିଥିବ, ଚକ୍କରରେ ପଡ଼ିଯାଇଛନ୍ ଲୋକର୍, ଅଲଗା ନେତା ମନ୍ତ୍ରୀ ତଲେ ନେ ରହିକରି ଖାଲି ନିଜର ଫ୍ୟାମିଲି, ନିଜର ଯେନ୍ଟା କି ସ୍ୱାର୍ଥ ଲାଗି କାମ କରୁଛନ୍। ତ ଆପଣମାନେ ଜାନିପାରୁଥିବେ, ସେମାନେ ନିଜର ଲାଗି କାମ କରୁଛନ୍ କି ସେ ଅଲଗା ଜାଗାର ଲାଗି କାମ କରୁଛନ୍ ଯେ ମୁଇଁ ଜାନି ନାଇଁ ପାରବାର୍। କେଁ ଯେ କି ସେମାନେ ଗୁଟେ ଟିକେଟର ଆଶାନେ ଯେନ୍ଟା କି ପୁରାପୁରି ତାଙ୍କର ପଛେ ଲାଗି ପଡ଼ିଛନ୍, କେତେବେଲେ କାଣା ହେଇଯାଉଛନ୍, କେତେବେଲେ ପୁରାପୁରି ସରକାର ସେମାନକେ ଚଲଉଛେ। ତ ଆପଣକେ ବି ଏନ୍ତି ବଦନାମ କରବାର୍ ଲାଗି, ଇ କୋଶଲ ସେନା ନି ହେବାର୍ ଲାଗି ନେତା ମନ୍ତ୍ରୀ ମାନେ ଆପଣମାନକେ ଅଫର୍ ଦେବେ, କେତେବେଲେ ଯେନ୍ଟା କି ଇଟା କର, ସେଟା କର ବୋଲିକରି ଅଫର୍ ଦେବେ, ଆଉ ପଏସା ପତର୍ ବି ଦେବେ। ତ ଆପଣମାନକେ ସଜାଗ ହେଇକରି ରହେବାକେ ପଡ଼ବା ଯେ ତୋର୍ ପଏସା ତୁଇ ରଖ୍ ବୋଲିକରି ଯେନ୍ଟା କହେବାକେ ପଡ଼ବା। କାଏଁ ଯେ କି ଯେତେବେଲେ ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଭିଡ଼ିଓ ମାନେ ବନଉଥିଲି, ସେତେବେଲେ ମତେ ବି ଅଫର୍ ଆସିଥିଲା ଅଲଗା ପାର୍ଟି ତରଫନୁ। ସେ ପାର୍ଟିର୍ ନାଁ ତ ନାଇଁ କହେଁ, ଯେ ଭିଡ଼ିଓ ବନାବା କାଜେ। ମୁଇଁ ଇହାଦେ ପତେ ବି ଭିଡ଼ିଓ ନାଇଁ ବନାବାର୍। ନାଇଁ ହେଲେ ଯେନ୍ଟା କି ମତେ ବି କେତେ କେତେ ଟଙ୍କା ଭିଡ଼ିଓରେ ମିଲତା, ଆପଣମାନେ ଜାନି ପାରୁଥିବେ। ତ ଭିଡ଼ିଓ ବନାବ, ତାର୍ ପରେ କାଣା କରବ? ପୋଷ୍ଟର ବନାବ, ତାର୍ ପରେ ଅପଲୋଡ଼ କରବ, ତାର୍ ପରେ ଆମର୍ ଟାଉନ୍କେ ଏଡ୍ ଲଗେଇ କରି ଦେଖାବ। ତ ଇଟା ମତେ କୁହାଯାଇଥିଲା, ବଟ୍ ମୁଇଁ ତାଙ୍କର୍ ନାଁ ବି ନାଇଁ କହେଁ। ଆଉ ଯେନ୍ଟା କି ମୁଇଁ ସେ ଲୋକର୍ ବାବଦରେ ମୁଇଁ ମୋର୍ ଚ୍ୟାନେଲ୍ରେ ଆପଣମାନକେ ନାଇଁ ଜଣାଏ। ଯେତେବେଲେ ସମୟ ମିଲବା, ଠିକ୍ ଟାଇମ୍, ସେତେବେଲେ ସେଟା ମୁଇଁ ଆପଣମାନକେ କହିଦେବି। ତ ଯେତେ ବି କୋଶଲ ସଂଗ୍ରାମୀମାନେ ଅଛନ୍, ତ ନିଜର୍ ନିଜର୍ ଭିତରେ ଗୁଏଲମାନ ନି ଲାଗ। ଆଉ ଯେତେ ବି କୋଶଲ, କେନେ କୋଶଲ ସେନା ବନିଛେ, କେନେ ୱେଷ୍ଟର୍ଣ୍ଣ ଓଡ଼ିଶା ଯୁବା ମଞ୍ଚ ବନିଛେ, କେନେ କୋଶଲ କ୍ରାନ୍ତି ସେନା ବନିଛେ, କେନେ ବହୁତ ଏନ୍ତି ବନେଇଛ। ତ ସବୁ ଯେନ୍ଟା କି ଗୁଟେ ଥିରେ ରହ, ଯେନ୍ତା ତ ତମେ ଅଲଗା ଅଲଗା କାଏଁ ଯେ ହେଇକରି ରହୁଛ? ଯେନ୍ତା କି ତମେ ଅଲଗା ଅଲଗା ହେଇକରି ଅଲଗା ଅଲଗା ନେତା ମନ୍ତ୍ରୀ ଯେନ୍ଟା କି ଫାଇଦା ଉଠାବାକେ ଚାହୁଁଛ କେଁ? ଫାଇଦା ଉଠାବାକେ ନାଇଁ ଚାହଁ। କେତେବେଲେ କଂଗ୍ରେସ, କେତେବେଲେ ବିଜେପି, ଇମାନଙ୍କର ପଏସା ଆନିକରି ଖାଇବାକେ ଚାହୁଁଛ କେଁ? ନାଇଁ ଚାହଁ। ମୁଇଁ ନାଇଁ କହେବାର୍ ଯେ ତମେ ଖାଉଛ ବୋଲିକରି। ତ ଯଦି ଗୁଟେ ଏକା ସାଙ୍ଗେ କୋଶଲ ରାଜ୍ୟ ଲାଗି ଲଢ଼ବାର୍ ଅଛେ, କୋଶଲ ସେନାରେ କାମ କର କି କୋଶଲ କ୍ରାନ୍ତି ସେନାରେ କାମ କର, କି ଯେନ୍ଟା କି ସବୁ ଲୋକ୍ ଏକା ସାଙ୍ଗେ କଥା ହୁଅ, ମିଟିଂ କର, ଏକା ସାଙ୍ଗେ ବସ। But you are not doing that like of work, ଯେନ୍ଟା କି ତମେ ମାନେ ସେନ୍ତି କାମ ନାଇଁ କରବାର୍। ମୁଇଁ ଦେଖୁଛେଁ ଯେ ସବୁ ଲୋକ୍ ତ ଏକା ସାଙ୍ଗେ କାମ ନାଇଁ କରବାର୍। ଆଉ ଯେନ୍ଟା କି 23 ଜାନୁଆରୀ ଦିନୁ ଯେନ୍ଟା କି ଆମର କୋଶଲ ରଥ ଯେନ୍ଟା କି ଆମର ସାରା ପଶ୍ଚିମ ଓଡ଼ିଶାରେ ବୁଲବା, ଯେନ୍ଟା କି ଆମର ବୀର ସୁରେନ୍ଦ୍ର ସାଏଙ୍କର ତାଙ୍କର ଜୟନ୍ତୀ ଦିନେ। ତ ଆପଣମାନେ ଯେନ୍ଟା କି ତାଙ୍କେ ବି ସ୍ୱାଗତ କରବେ, ଆଉ ଯେନ୍ ଲଗେ ବି ଦେଖିଲେ ତାଙ୍କେ ଯେନ୍ଟା କି ସହଯୋଗ କରବେ। ଯେତେ ବି ତାଙ୍କର କୋଶଲ ସେନାରେ ଫାଉଣ୍ଡେସନ୍ ଯେନ୍ ଅଛେ, ସେଥିରେ ପଏସା ଯଦି ଆପଣ ଦେବେ ବେଲେ ସହଯୋଗ କଲେ ଯାଇକରି ଆମର କୋଶଲ ରାଜ୍ୟ ବନି ପାରବା। ତ ଆପଣମାନକେ ଏତ୍କି ହିଁ ଗୁହାରି କରବାର୍ ଥିଲା ଯେ ସେମାନକେ ଭଲ୍ କରି କୋଶଲ ରଥକେ ଯେନ୍ଟା କି ଆପଣମାନେ ସ୍ୱାଗତ କରି କରି ତାଙ୍କେ ଭଲ୍ କରି ଗାଁ ଗାଁରେ, ଆପଣଙ୍କର ଏରିଆରେ ସେଟାକେ ଲୋକମାନକେ ବୁଝାବାକେ ଚେଷ୍ଟା କରବେ। ତ ଇଟା ହିଁ କହେବାକେ ଚାହୁଥିଲି ଯେ କୋଶଲ ସେନା ମାନକେ ଆପଣମାନକେ ବଦନାମ କରବେ, ଆପଣମାନକେ ଅଫର୍ ମିଲବା, ୟୁଟ୍ୟୁବର ମାନକେ ବି ଅଫର୍ ମିଲବା, ନ୍ୟୁଜ୍ ବାଲା ମାନକେ ବି ଅଫର୍ ମିଲବା, ନ୍ୟୁଜ୍ ବାଲି ମାନକେ ବି ଅଫର୍ ମିଲବା କି ମିଲି ସାରଲା ନା, ସେଟା ବି ମୁଇଁ ନାଇଁ ଜାନବାର୍। ତ ଆପଣମାନେ ବୁଝବାକେ ଚେଷ୍ଟା କରନ୍। ତ ଆପଣମାନେ ସେଥିର୍ ଲାଗି କହୁଛେଁ ଯେ ନିଜର୍ ନିଜର୍ ଭିତରେ ଗୁଏଲ୍ ନି ଲାଗ, ଆଉ କାହାକିର୍ ଯେନ୍ଟା କି କେନ୍ ପାର୍ଟିର୍ ନି ହୁଅ। ଯେନ୍ ପାର୍ଟି ଯେନ୍ଟା କି ଆମକେ କୋଶଲ ରାଜ୍ୟ ବନାବାର୍ ଲାଗି ପୁରାପୁରି ଶପଥ କରୁଛେ କି ସେ ବଣ୍ଡ ଲେଖଲା ବାରି କରି କରି ଦଉଛେ, ତ ସେ କଥାକୁ ମୁଇଁ ଠିକ୍ କହେବି। ତ ଆପଣମାନେ ବୁଝବାକେ ଚେଷ୍ଟା କରିପାରୁଥିବେ। ତ ମୁଇଁ ନାଇଁ କହେବାର୍ ଯେ ନରସିଂହ ମିଶ୍ର ଆଜ୍ଞାକେ ଭୋଟ୍ ଦିଅ କି ଯେନ୍ଟା କି ମୁକେଶ ମହାଲିଙ୍ଗ ଆଜ୍ଞାକେ ଭୋଟ୍ ଦିଅ କି ରୀତାକେ ଭୋଟ୍ ଦିଅ କି ବର୍ଷାକେ ଭୋଟ୍ ଦିଅ କି ଦୀପାଲିକେ ଭୋଟ୍ ଦିଅ। ତ ଆପଣଙ୍କର ଇଚ୍ଛା, କାହାକେ ଯାହାକେ ଭୋଟ୍ ଦେବାର ଅଛେ ଆପଣ ଦିଅନ୍। ଯେନ୍ଟା କି କିଏ ଠିକ୍ କାମ କହୁଛେ, କିଏ ସତ୍ କଥା କହୁଛେ, ସେଟାକେ ବୁଝି କରି ଦିଅ। ତ ଆପଣମାନେ ବୁଝବାକେ ଚେଷ୍ଟା କରିପାରୁଥିବେ, ବୁଝି ବି ପାରୁଥିବେ। ତ ଇଟା ହିଁ କହେବାକେ ଚାହୁଁଛେଁ। ତ ଆଉ କେନ୍ ସରକାର ଆସିଲେ କୋଶଲ ରାଜ୍ୟ ହେଇପାରବା, ଆପଣ ଭାବି ପାରୁଥିବେ। ତ ଏତ୍କି ହିଁ କହେବାର ଥିଲା। ତ ନିଜର ନିଜର ଭିତରେ ଗୁଏଲମାନ ନି ଲାଗ, କୋଶଲ ରଥକେ ସ୍ୱାଗତ କର। ଜୁହାର, ଜୟ ମା ସମଲେଇ, ଜୟ କୋଶଲ।